ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ। ଆଉ ଆଜି ହେଇଗଲାନ ଶନିବାର, ଟାଇମ୍ ହେଲାନ 12, ଆଉ ବହୁତ ଟାଇମ୍ ହେଇଗଲାନ। ଶୀତ୍ ଦିନେ ତ ଜାନିଛନ୍, ଟାଇମ୍ ବଲେ ଉଠିଲେ କି ବଲେ ସନ୍ଧ୍ୟା ବେଲେ ଟାଇମ୍ ନାଇଁ ଲାଗ୍ବା। ଆର୍ ଆପଣମାନେ କେନ୍ତା ଅଛନ୍ ଯେ ବତାବେ। ଆମେ ତ ଭଗବାନଙ୍କ ଦୟାରୁ ସମସ୍ତେ ଭଲରେ ଅଛୁ। ଆଉ ଆଜି ଘରେ ଏକଲା ଅଛୁ, ଛୁଆମାନେ ସବୁ ଖେଲି ଯାଇଛନ୍, କେହି ବି ନାଇଁନ। ସମସ୍ତେ ନାସ୍ତା ନୁସ୍ତି କଲେ, ଗାଧଲେ ପାଧଲେ, ଆର୍ ସବୁ ଛୁଆ ପୁରା କ୍ରିକେଟ୍ ଚଲୁଛେ, ଖେଲି ପଲାଲେ, ମୁଇଁ ଏକଲା ଘରେ ଅଛେଁ। ଭୁତ୍ ଯେନ୍ତା, ଆପଣମାନଙ୍କର ସାଙ୍ଗେ ବକର୍ ବକର୍ ହଉଛେଁ। ମୋର୍ ଡ୍ୟୁଟି ହେ ଏଇଟା, ଆପଣମାନଙ୍କର ସାଙ୍ଗେ ବକର୍ ବକର୍ ହେବା। ଆଉ କାମ୍ କରବାର୍ ବେଲେ ରନ୍ଧା ବଢ଼ା ପ୍ରାୟ ଅଧା ହେଲାନ। ଆଉ ଇହାଦେ କର୍ମି ମୁଇଁ। ଦେଖୁନ୍, ମୁଇଁ ଚା ଟିକେ ଆର୍ ଭୁଜା ଦୁଇଟା ଖାଲି ଏଇଟା ମତେ ଖାଇବାର୍ ଲାଗି ଦେଇଛନ୍, ଫିର୍ ବି ମୁଇଁ ଖାଇ ନାଇଁ ପାରବାର୍। ବାଥରୁମ୍ ପାଖକେ ଆନ୍ମି ଆର୍ ଏଇଟା ରଖିଛେଁ ମୁଇଁ। ଆଉ ଦେଖୁନ୍, କେତେ ନାସ୍ତା ବର୍ତନ ଅଛେ, ଏଇଟା ଫିର୍ କପଡ଼ା ଅଛେ ସେ, ଏଇଟା ଦେଖୁନ୍, କପଡ଼ା ଅଛେ ସେ, ସବୁ ଧୁଇମି ଇହାଦେ। ଆଉ ଭାବଲି ଭିଡ଼ିଓ ଟିକେ ଷ୍ଟାର୍ଟ କରସି ବୋଲିକରି। ଆଉ ଘରେ ଏକଲା ଥିଲେ ତ କାଣା ପ୍ରୋବ୍ଲେମ୍ ଯେ ଜାନିଛନ୍, ବାକି ଏକଲା ଥିଲେ ବି ତ ନିଜର କାମ୍ ନିଜେ କରବାର୍ ଲାଗି ପଡ଼୍ସି। ଆଉ ଛୁଆମାନେ ସବୁ ଛୁଟି ଅଛେ ତ ସେଥିର୍ ଲାଗି ଏକା ଛୁଆମାନେ ସବୁ ଘରେ ଅଛନ୍। ଗଲେ ତିନିଟା ଛୁଆର କପଡ଼ା ସବୁ ପୁରା ଇଏ ହେଇଛେ, ଇହାଦେ ପୁରା ସବୁ ଛୁଆମାନେ ଦୌଡ଼ି ଆସବେନ ଖାଇବାର୍ ଲାଗି। ଆଉ ଆଜି ଆପଣମାନକେ ଗୁଟେ ଜିନିଷଟେ ଦେଖାମି, ଆଉ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ସେ ଜିନିଷଟା କାଣା ଯେ ଆପଣମାନେ ଦେଖବାର୍ ଲାଗି ପାଇବେ। ହେନ୍ତା ତ କିଛି ଖାସ୍ ଜିନିଷ୍ ନାଇଁ ସେ, ବାକି ମୋର୍ ଲାଗି ବହୁତ ଖାସ୍ ହେ, କାଏଁ ସେଟା ଚାର୍ ପିଢ଼ିର୍ ଜିନିଷ୍ ହେ, ସେଟା ଆପଣମାନକେ ଦେଖାମି। ଆଉ ଯେତେ ବି ଆମର୍ ଘରେ କଂସା ହଉ କି ପିତଲ ହଉ, ଯେତେ ବର୍ତନ ବାସନ ଅଛେ, ସେଟା ମୋର୍ ଆନ୍ଲାଟା ନାଇଁ ସେ, ବହୁତ ପୁରୁଣାଟା ହେ, ଆମର୍ ସେଟା ବି ତିନ୍ ପିଢ଼ିର୍ ଜିନିଷ୍ ହେ। ଆଉ ମତେ ତ ଏଇଟା ମୋର୍ ବିହା ବେଲେ କିଛି ସାମାନ ମୁଇଁ ନି ଆନି। ବାପା ସବୁ ଜିନିଷ୍ର ଲାଗି ମନା କଲେ, ବର୍ତନ ବାସନ, ଫର୍ନିଚର, ସବୁ ଜିନିଷ୍ର ଲାଗି ମନା କଲେ। ଖାଲି ହଁ, ଯେନ୍ଟା ଟିକେ ଅଧେ ଯେନ୍ଟା ବର୍ତନ ବାସନ ପଡ଼ିଥିଲା ଘରେ ଦେଲେ, ହେତ୍କି ବି ଖାସ୍ ନାଇଁ, ହେ ଚାରିଟା ପାଞ୍ଚଟା ଲେଖାଁ ଏଖା ଇଏ ଦେଲେ। ସେଟା ବି ମନା କରୁଥିଲେ, ଜୋର ଜବରଦସ୍ତି ଏଖା ଦେଲେ। ବେଲେ ଭାବୁନ୍, ମୁଇଁ କେତେ ଖୁସ୍ ନସିବ୍ ନାଇଁ ହେଇଥିମି, ଯେନ୍ଟା କି ଆପଣମାନେ ବି ମୋର୍ କଥା ଶୁନିକରି ଆପଣମାନକେ ବି ଲାଗୁଥିବା ଯେ ଇ ଜିନିଷଟା ଫାର୍ଷ୍ଟ ଟାଇମ୍ ଶୁନ୍ନୁ ବୋଲିକରି, ଯେନ୍ଟା କି ଶାଶ୍ ଘରେ ମନା କରିଛନ୍ ଯେ ଦହେଜରେ କିଛି ନାଇଁ ଦେବ ବୋଲିକରି। ମୋର୍ ଲାଗି କେତେ ଗର୍ବର କଥା ଭାବୁନ୍, ମୁଇଁ କେତେ ଲକି ନି ହେଇଥିମି, ଆପଣମାନେ ଚିନ୍ତା କରୁନ୍ ଯେ ମୋର୍ ଶାଶ୍ ଘରେ ସବୁ ଜିନିଷ୍କେ ମନା କଲେ, ବର୍ତନ ବାସନ, ଫର୍ନିଚର କିଛି ବେଲେ କିଛି ନି, ଖାଲି ମୋର୍ ମା ଘରେ ମତେ ଦେଇଥିଲେ ସୁନା 5 ଭରି କି 6 ଭରି, ଆରୁ 15-16 ଭରି ଖାଲି ଘରେ ପିନ୍ଧେଇଥିଲେ ମତେ, ହେତ୍କି ଏକାନ, ଆଉ ମୁଇଁ କିଛି ନାଇଁ ଆନି। ଆଉ ସବୁ ଜିନିଷ୍ ଟୋଟାଲି ମନା କଲେ, ମୁଇଁ କିଛି ବେଲେ କିଛି ନାଇଁ ଆନି। କପଡ଼ା ଲତା ଠାନୁ ସବୁ ପୁରା ମନା କଲେ, ଦୁଇ ଚାରିଟା ଶାଢ଼ୀ ଆନିଥିଲି ମୁଇଁ, ବେଶୀ ସେ ବେଶୀ ହେବା ବେଲେ। ଆଉ ଭାବୁନ୍, ମୁଇଁ ମୋର୍ ନିଜକେ ତ ବହୁତ ପୁରା ପ୍ରାଉଡ୍ ଫିଲ୍ ହେସି। ଆଉ ମୁଇଁ ବି ଯେନ୍ ବହ ଆନ୍ମି, ମୁଇଁ ବି ହେନ୍ତା ହିଁ ଆନ୍ମି ଯେ ସେମାନେ ବି କିଛି ନାଇଁ ଆନୁ, ଯେହେତୁ ଘରେ ସବୁ ଜିନିଷ୍ ଅଛେ। ଆର୍ ଆମର୍ ଘରେ ଇହାଦେ ରଖବାର୍ ଲାଗି ବି ଜାଗା ନାଇଁନ, ସେଥିର୍ ଲାଗି ଏଖା। ଆଉ ସେମାନେ ଯାହା ଦେବେ ଦେବେ, ସେଟା ତାଙ୍କର୍ ଝିର୍ କଥା। ବାକି ଆମେ ତ ଟୋଟାଲି, ଆମେ ଯେନୁ ବି, ମୋର୍ ଘରକେ ଯେ ବି ବହ ହେଇକିରି ଆସ୍ବା, ମୁଇଁ ଟୋଟାଲି ଫର୍ନିଚର୍କେ ଆଉ ବର୍ତନ ବାସନକେ ଟୋଟାଲି ମନା କରମି, ବିଲକୁଲ ନାଇଁ ଦିଅ ବୋଲିକରି। ଯେହେତୁ ଆମର୍ ଘରେ ଅଛେ ଅଲରେଡ଼ି ଚାର୍ ପୁରୁଷାର୍ ଜିନିଷ୍ ମାନେ ଅଛେ, ସେଥିର୍ ଲାଗି ସେମାନକେ ଆନବାର୍ ଲାଗି ମନା କରମି। ଆଉ ଦେଖୁନ୍, ସବୁ କାମ୍ ପଡ଼ିଛେ, ଜଲ୍ଦି ଜଲ୍ଦି ମୁଇଁ କରସି, ଛୁଆମାନେ ଖାଇ ଆସ୍ବେ। ଆର୍ ଫିର୍ ଆପଣମାନଙ୍କର ସାଙ୍ଗେ କଥା ହେମି, ଛୁଆମାନେ ଖାଇ ଆସ୍ଲା ପରେ ମୁଇଁ ଫିର୍ ଆପଣମାନଙ୍କର ସାଙ୍ଗେ କଥା ହେମି, ଜଲ୍ଦି ଜଲ୍ଦି କାମ୍ ସାରସି। ଆଉ ଶୀତ୍ ଦିନ୍ ଅଛେ, ଶୀତ୍ ଦିନ୍ ପୁରା ଉଠଲେ ଆଉ ଖଟୁଛେ, ଯେତେ ଜଲ୍ଦି ଟାଇମ୍ ପଲେଇ ଯାଉଛେ ଯେ ବିଲକୁଲ ଜନା ଏଖା ନାଇଁ ପଡ଼ବାର୍। ମୁଇଁ ତ ଉଠୁଛେଁ 6 ବଜେ, 6 ବଜେ ଉଠଲା ପରେ ଛେରା ଛୁରି ଦେଇକରି ଘର୍ ଦୁଆର୍ ସପର୍ ବିସ୍ତର୍ ବଟା କପଡ଼ା ଲତା କରୁନ୍ କରୁନ୍ ମତେ 7 ବାଜି ଯାଉଛେ। 7 ବଜେ ମୁଇଁ ନିଜେ ଗାଧି ପାଧି କରି ପୂଜା କରବାର୍ ଲାଗି ମତେ 8 ବାଜି ଯାଉଛେ। 8 ବାଜିଲା ପରେ ନାସ୍ତା ପତର୍ କରୁନ୍ କରୁନ୍ 9:30, ତାପରେ ଫିର୍ ବର୍ତନ ବାସନ ବାହାରି ଯାଉଛେ ନାସ୍ତାର। ଏନ୍ତା ହେଇ ଏକା ପୁରା ମୁଇଁ ଏକଲା ନୁହେଁ, ପୁରା କି ଘରେ ଏକା ମୁଇଁ କେନ୍କେ ଚାଲି ଯିମି ବେଲେ ବି ଚାଲି ଯାଇ ନି ପାରେ, ହେଥିର୍ ଲାଗି ଏକା ମୋଟା ହେଇଯାଉଛେ ମୁଇଁ। ମୋର୍ ଓଜନ ନି କମି ପାରୁଛେ, ମୋର୍ ଓଜନର ଲାଗି ଏକା ମୋର୍ ପୁରା ଏଡ଼ି ଘିଚି ଦଉଛେ। ଆଉ ମୁଇଁ ଯେତେ ଚେଷ୍ଟା କଲେ ବି ପୁରା କମି ନାଇଁ ପାରୁଛେ। ବାକି ସକାଲୁ ଟିକେ ଗରମ ପାଏନ୍ ପିଇଲେ ମତେ ନିଜକେ ପୁରା ରିଲାକ୍ସ ଲାଗ୍ସି, ଗରମ ପାଏନ୍ ଟିକେ ଆଉ ଧନିଆ ପାଏନ୍ ଟିକେ ପିଇଲେ। କହେସନ୍ ତ ଧନିଆ ପାଏନ୍ ପିଇଲେ ଓଜନ କମବା ବୋଲି, ପିଉଛେଁ ତ ଦେଖୁଁ କାଣା ହଉଛେ ଯେ। ଆଉ ଯୋଉ ଜଲ୍ଦି ଜଲ୍ଦି ମୋର୍ କାମ୍ ଦାମ୍ ଟିକେ ସାର୍ସି, ଫିର୍ ଆପଣମାନଙ୍କର ସାଙ୍ଗେ କଥା ହେମି। ଫିର୍ ଆପଣମାନକେ ସେ ଜିନିଷ୍ ଦେଖାବାର ବି ଅଛେ ମତେ। ଦେଖୁନ୍, ଯେତେ ଲୋକ୍ ପିକନିକ୍ ଯାଉଛନ୍, ବାକି ଆମର୍ ଘରେ ସବୁଦିନେ ପିକନିକ୍ ନ, ଇଆଡ଼ୁ ଇଆଡ଼ୁ କିନି। ଆମ ଘରେ ସବୁଦିନେ ପିକନିକ୍ ନ, ଇହାଦେ ଛୁଆମାନେ ଏଟା ଖେଲିକରି ଖାଇ ଆଇସନ୍, ତ ଖାଇକରି ଫିର୍ ଯିବେ। ଇଆ ଖଲି ଆନେ, ହେଥିର୍ ଲାଗି ଖଲି ଦନା ସିଷ୍ଟମ୍ କରିଛେଁ ମୁଇଁ। ଆଉ ଚାଲିଛେ ପିକନିକ୍ ଆମର୍। ଦେଖୁନ୍, ବହୁତ ମଜା ଲାଗ୍ସି ଏନ୍ତା ପିକନିକ୍। ତାପରେ ପିକନିକ୍, ଏନ୍ତା ପିକନିକ୍ ଆମର୍ ଘରେ ସବୁଦିନେ ଏନ୍ତା ସମସ୍ତେ ଏକ୍ କରି ଖାଏସୁଁ। ବାକି ପିକନିକ୍ ବେଲେ ଏଇଟା ଯେ ହାତେ ନେଇ ଖାଉନ୍ ସେମାନେ, ଖୋଇଦେଲେ ଯାକ ଖାଇବେ। ଆଉ ଦେଖୁନ୍, ମୁଇଁ ଚନା ଦେଲେ ଇଏ କରିଛେଁ। ହ୍ୟାଲୋ। ଆଜି କିଛି ନାଇଁ ରାନ୍ଧିନ, ଦାଏଲ୍ ଚନା ଦାଏଲ୍ ରାନ୍ଧିନି ଆଉ ଚନା, ଆଲୁ ଆରୁ ସୋୟାବିନ୍ ବଡ଼ି ତରକାରୀ ବନେଇନି। ଦେଖିଯିବ ଯେ, ମ୍ୟାଚ୍ ଦେଖିଯିବ, ଖାଇକରି ଏକା ମ୍ୟାଚ୍ ଦେଖିଯିବ। ମ୍ୟାଚ୍ ସରି ନି ଯେ, ଚାଲୁ ହେଇଗଲା ହୋ। ଯିବାର ତକ ଜିତି ଯିବ। ଓ, ଯିବାର ତକ ଜିତି ଯାଉଛନ୍। ଦେଖୁନ୍, ଇମାନେ କ୍ରିକେଟର ଯେତ୍କି ବି ଜୋସ୍ ହଉ, ନାଇଁ ଖାଉଁ ବୋଲି କରି ଇଏ ହଉଛନ୍। ଆର୍ ଟେନିସ୍ ଟା ଦେଖିଯିବ, ଆରାମ ସେ ଦେଖିଯିବ ବୋଲମୁ। ନିଜେ ନିଜେ ହାତେ ଖାଅ ହେନ୍ତା। ଚାଲ, ଚାଲ, ଖାବାର ଚାଲୁ କର। ଖା ରେ। ଦେଖୁନ୍, ଆମର ଏଇ ଦୁଇଟା ଗଲେ ଯାକୁ ମ୍ୟାଚ୍ ଜିତିବେ। ଆରୁ ନାହେଲେ କ୍ରିକେଟ ମ୍ୟାଚ୍ ବି ନି ହୁଏ, ମାନେ ଯିବାର ତକ୍ କେ। ଦୁଇ ଲୋକ୍ ଇଞ୍ଜର୍ଡ ହେଇଯାଇଛନ୍, ଆମେ ସବୁ। ମୁଇଁ ଗଲେ ପୁରା 6, ଜାଣିଛୁ ତ, 6ଟା। ଆଉ ଏଇ ଦୁଇଟା ପୁରା ରାତି ସାରା ଏତେ ପୁରା ହଇରାଣ କରସନ୍, ଏତେ ହଇରାଣ କରସନ୍ ଯେ ନାଇଁ କହୁନ। ମାର୍ ଲଗା ତାଙ୍କର ତ ମହା ମୁସ୍କିଲ ହେ। ପାକେ, ପାକେ, ପାକେ। ରମାନେ ଯିବି ନି ପାରେ। ପୁରା ମାର୍ ଲଗା ତାକର କଥା, ଉଠବେ, ସାଙ୍ଗେ ଖେଲି ଯିବେ, ବୁଆଗୋ, ମହା ମୁସ୍କିଲ ହେ। ଠିକ୍ ଅଛେ, ଆଉ ଜଲ୍ଦି ଜଲ୍ଦି ଖୁଆଇ ଦେସି, ଏମାନକେ ଟିକେ ବଟେଇ ଦେସି। ଆଉ ଫିର୍ ସେ ଯେନ୍ଟା କହୁଥିଲି ସେଟା ଦେଖାମି ଆପଣମାନକେ। ପୁରସାନି। ହଁ। ପୁରସାନି ବି ଦେଖାମି। ଠିକ୍ ଅଛେ, ଆପଣମାନଙ୍କର ସାଙ୍ଗେ ଫିର୍ ମୁଇଁ ପରେ କଥା ହେମି। ଆଉ ଏମାନକେ ଜଲ୍ଦି ଜଲ୍ଦି ଖୁଆଇକରି ବଟେଇ ଦେସି, ଏମାନେ ହରବର ହଉଛନ୍। ଆଉ ଫିର୍ ଆପଣମାନଙ୍କର ସାଙ୍ଗେ, ଏମାନେ ଖାଇସାରିଲେ ଫିର୍ ମୁଇଁ ଖାଇମି, ଆର୍ ଆପଣମାନଙ୍କର ସାଙ୍ଗେ ଫିର୍ ପରେ କଥା ହେମି। ଦେଖୁନ୍ ଦୁଇଟାକେ କାର୍ଟୁନ୍ ମାନକେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ ଆପଣମାନକେ କହିଥିଲି ଯେ, କାଣା ଗୁଟେ ଦେଖାମି ବୋଲିକରି। ଆଉ ସେଟା ମୋର୍ ଚାଏର୍ ପିଢ଼ିର୍ ଗୁଟେ ଅମାନତ୍ ହେ, ଆପଣମାନକେ ଦେଖଉଛେଁ। ଦେଖୁନ୍, ସେ ଅମାନତଟା କାଣା ଯେ, ଚାଏର୍ ପିଢ଼ିର୍ ଅମାନତ୍। ଏଟା ଦେଖୁନ୍। ଏଟା ଦେଖୁନ୍, ଏଥିରେ ଏନ୍ତା ଷ୍ଟାଇଲ୍ ଅଛେ। ଆଉ ଏଟା ଏନ୍ତା କରି ଖୋଲସନ୍, ଦେଖୁନ୍। ଏଟା ଭଉଁରୀ ଲାଗିଛେ, ଏଟା ଏନ୍ତା କରି ଖୁଲି ଯାଏସି। ଦେଖୁନ୍ ଏଟା। ଦେଖୁନ୍ କେତେ ସୁନ୍ଦର ଦିଶୁଛେ। ଇଟା ମୋର୍ ବଡ଼ମା ଶାଶ୍ ଇଟା ବନେଇଥିଲେ ତାଙ୍କର୍ ବହକେ ପିନ୍ଧାବାର୍ ଲାଗି, ଯେନ୍ଟା କି ମୋର୍ ବଡ଼ମା ଶାଶ୍ ପିନ୍ଧିଥିଲେ, ମୋର୍ ବଡ଼ମା ଶାଶ୍‌ରୁ ମୋର୍ ଆଇ ଶାଶ୍ ପିନ୍ଧିଲେ, ମୋର୍ ଆଇ ଶାଶ୍‌ରୁ ମୋର୍ ଶାଶ୍ ପିନ୍ଧିଲେ, ମୋର୍ ଶାଶ୍‌ରୁ ମୁଇଁ ପିନ୍ଧିନି। ଇଟା ମୋର୍‌ରୁ ମୋର୍ ବହମାନକେ ପିନ୍ଧାମି ମୁଇଁ। ଇଟା ହେଲା ଚାଏର୍ ପିଢ଼ିର୍ ଅମାନତ୍ ହେ। ଇଟା ବେଶୀ ସୁନା ବି ନାଇଁନ। ଇଟା ଅଛେ, ବହୁତ୍ କମ୍ ସୁନାରେ ଇଏ ଅଛେ ଇଟା। ମୁଇଁ ତ ସେ ଗ୍ରାମ୍ କାଣା ନି ଜାନେ, ମୁଇଁ ଇଟା ଭରି ଜାନ୍ସି, 1 ଭରି ଚାନ୍ନି ଅଛେ ଇଟା। ଆଉ ଇଟା ପିନ୍ଧସନ୍, ଏନ୍ତା କରି ଦେଖେଇ ଦଉଛେଁ ମୁଇଁ। ଦେଖୁନ୍, ପିନ୍ଧଲା ପରେ କେନ୍ତା ଦିଶୁଛେ ଯେ। ଆଉ ଇଥିରେ ବୋଧେ ଇନରଟା ଗୁଟେ ଝଡ଼ି ଯାଇଛେ, ଅଛେ ସେଟା। ବହୁତ ପୁରୁଣା ଜିନିଷ୍ କିନି, ସେଥିର୍ ଲାଗି ଇଏ ହେଇଛେ। ଆଉ ଦେଖୁନ୍, ଇ ଷ୍ଟାଇଲ୍ରେ ପିନ୍ଧଲେ ବି ହେସି, ଆଉ ଇଟା ଇ ଷ୍ଟାଇଲ୍ରେ ପିନ୍ଧଲେ ବି ଭଲ୍ ଲାଗ୍ସି। ଇଟା ଯାହାର ଯେନ୍ତା ଇଚ୍ଛା ବୋଲୁନ୍ ତ। ଦେଖୁନ୍, ଏନ୍ତା ଷ୍ଟାଇଲ୍ରେ ପିନ୍ଧଲେ ବି ହେସି ଇଟା। ଆଉ କେନ୍ତା ଆମର୍ ଖାନଦାନୀ ହାର୍ କେନ୍ତା ଦିଶୁଛେ ଯେ ଆପଣମାନେ ବତାବେ। ଆଉ ଆଜିକାଲି ତ ବହୁତ ପ୍ରକାରର ତାମାନେ ବାହାରିଲାନ। ଆଉ ଯେନ୍ତା କି ରାନୀ ହାର୍, ହାର୍, ବହୁତ ପ୍ରକାରର ଜିନିଷ୍ ଅଛେ। ବାକି ହେ ସବୁ ତ ହେତ୍କି ପସନ୍ଦ ନାଇଁ ଲାଗେ, ବାକି ଗୁଟେ ଜିନିଷ୍ ବହୁତ ପସନ୍ଦ ଲାଗ୍ସି, ଯେନ୍ଟା କି ଗୁଟେ ପିନ୍ଧିଥିଲେ ଏଖା ଲାଗ୍ସି ଯେ ମୁଇଁ ଯେନ୍ତା କି 10 ଭରିର ହାର୍ ପିନ୍ଧିଛେ ଯେନ୍ତା ଇଏ ଲାଗ୍ସି। ଆଉ ଆପଣମାନେ ଯେତେ ଜିନିଷ୍ ବି ପିନ୍ଧବେ, ତାର୍ ତୁଳନାରେ ଇ ଜିନିଷ୍ର ତୁଳନାରେ ଆପଣ ଯେତେ ବି ସୁନା ପିନ୍ଧବେ, ବହୁତ କମ୍ ହିଁ ଲାଗ୍ବା। ଆଉ ମୁଇଁ ଯେତେ ବି ପିନ୍ଧେ, ବାକି ଇଟା ନାଇଁ ପିନ୍ଧଲେ ବହୁତ ଅଧୁରା ଏଖା ଦିଶସି। ଆରୁ ଆମର୍ ଇନେ କିହେ ବି ଇ ଜିନିଷ୍ଟା ନାଇଁ ପିନ୍ଧବାର୍। ଏଟା ବହୁତ ପୁରୁଣା ଜିନିଷ୍ ଏ। ଆମର୍ ଗାଁରେ 20 ବର୍ଷ ଆଗେ ଗୁଟେ ଦେଖିଥିଲି ମୁଇଁ, ସେଟାର ଏବେ ନାଇଁନ। ଇଟା, ଇ ଜିନିଷ୍ଟା ପୁରା ଲୋପ୍ ପାଇଗଲାନ। ଖାଲି ଏଟା ଆମର୍ ପାଖେ ଗୁଟେ ରହେଲା ଏଟା। ଆଉ ଇ ଜିନିଷ୍ଟାକେ କେବେ ବି ଭାଙ୍ଗବାକେ ବି ନାଇଁ ଦିଏ। ଏଟା, ଇ ଜିନିଷ୍ଟା ପୁରା ଖାନଦାନୀ ଏଟା ଥିବାନ। ବାକି ସବୁ ସୁନା ରୂପାକେ ତ ଅଧା ବିକି କରି ଅଧା ମାମୁଁ ଘର୍ ବି ଇଏ ଯାଇଛେ। ବାକି ଇ ଜିନିଷ୍ଟା ଏଟା ଇଏ ଅଛେ, ବହୁତ ପୁରୁଣା ଇଏ ଜିନିଷ୍ ଏ। ଆର୍ ଆପଣମାନକେ ଏଟା କେନ୍ତା ଲାଗଲା ଯେ ଜଣାବେ। ଆଉ ଯଦି କହେବେ, କେନେ ବନା ହେସି, କାଣା, କେତେ ସୁନାରେ ବନସି, କେନ୍ତା ଇଏ ବନସି, ଯଦି ଆପଣମାନେ କହେବେ ବେଲେ ଡିଟେଲ୍ସରେ ମୁଇଁ ଇଏ କହିଦେମି, କେନେ ବନସି, କାଣା ଇଏ ଯେ। ବାକି ଏବେ ବନଉଛନ୍ କି ନି ଯେ ମୁଇଁ କହି ନାଇଁ ପାରେ। ଆଉ ଇଟାକେ କହେସନ୍ ଟିକି ସରା ବୋଲିକରି ବି କହେସନ୍। କେତେ ଲୋକ୍ କହେସନ୍ ବି କଲାମାଲି ବୋଲିକରି, ଟିକି ସରା ବୋଲିକରି ବି କହେସନ୍। ଇ ମାଲିର ନାଁ ହେନ୍ତା ବଏଲେ, ଇନେ ତ ମୁଇଁ ଯାଇଥିଲି ଏନ୍ତାଟା ବନାବାର୍ ଲାଗି ଯେ ଆମେ ନାଇଁ ଜାନୁ ବୋଲିକରି କହେଲେ। ବାକି କେନ୍ ଆଡ଼େ ବନଉଛନ୍ କି କେନ୍ତା ଯେ ମୁଇଁ କହି ନାଇଁ ପାରେ। ଆଉ କହେବେ ଯଦି କିଏ ବନାବାର୍ ଇଚ୍ଛା ଥିଲେ, ମତେ କମେଣ୍ଟ କରି କରି କହେବେ, ମୁଇଁ ସିଓର କଣ୍ଟାକ୍ଟ ଇଏ କରେଇଦେମି। ଆର୍ ବହୁତ କମ୍ ସୁନାରେ ଏଖା ବନସି। ଆପଣମାନେ ଚାହେଲେ ବେଶୀ ସୁନାରେ ବି 1.5 ଭରିକେ ବି ବନେଇ ପାରବେ। ଆର୍ ସେତ୍କି ବେଲର୍ ଇଟା ହେ 1 ଭରି ଚେନ୍ନିକେ ଏଖା ଇଏ ଅଛେ, ଇଥିରେ ବେଶୀ ଇଏ ଲାଗ୍ସି। ଏଥି ମାନକେ ତ ଟିକେ ଟିକେ କମ୍ରେ ଇଏ ହେଇଯାସି। ଇଟାକେ ଯଦି ଆପଣମାନେ ଚାହେବେ ବେଲେ ବି ଟିକେ ଟିକେ ବଡ଼୍ ବି କରିପାରବେ, ହେନ୍ତା କିଛି ଅସୁବିଧା ନାଇଁନ। ଆଉ ଟିକେ ଟିକେ ବଡ଼୍ କଲେ ସୁନ୍ଦର ବି ଦିସ୍ବା। ମୁଇଁ ଆଉ ଯେବେ ବି ବନାମି, ଇଟା ଟିକେ ଟିକେ ବଡ଼୍ କରି କରି ବନାମି, ଆଉ ଟିକେ ଅଲଗା ଷ୍ଟାଇଲ୍ରେ ବନାମି, ଯେନ୍ଟା କି ଇଥିରେ ଗୁଟେ ଗୁଟେ ପଥର୍ ବସ୍ବା ବୋଲିକରି ଭାବୁଛେଁ ମୁଇଁ। ଆଉ ଥରେ ଯଦି ବନାମି ମୁଇଁ ବେଲେ ଆପଣମାନଙ୍କ ସାଙ୍ଗେ ସିଓର ସେୟାର କରମି। ଏନ୍ତା ମତି ଏନ୍ତା ଏକା ଇଏ ଥିବା, ବାକି ଇଥିରେ ଗୁଟେ ଗୁଟେ ଷ୍ଟୋନ୍ ହେବା, ଆର୍ ଟିକେ ଟିକେ ବଡ଼୍ ହେବା। କେନ୍ତା ଦିସ୍ବା ଯେ ମୁଇଁ ଟ୍ରାଏ କରି ଦେଖ୍ମି, ବନେଇ ଦେଖ୍ମି। ନାଇଁ ତ ଇହାଦେ ବନାବାର୍ ତ ହେନ୍ତା କୌଣସି ଇଏ ନାଇଁନ। ଯେବେ ବନାଲେ, ଇଥିରୁ ଟିକେ ବଡ଼୍ ସାଇଜ୍ କରି କରି ବନେଇ ଦେଖ୍ମି କେନ୍ତା ହେବା ଯେ। ଠିକ୍ ଅଛେ, ଯଦି ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା, ଲାଇକ୍, ସେୟାର, କମେଣ୍ଟ କରବାରେ ବିଲକୁଲ ବି ନାଇଁ ଭୁଲବେ। ଆଉ ଗୁଟେ ନେକ୍ସଟ ଭିଡ଼ିଓରେ ଦେଖା ହେମା, ନୂଆ ଫ୍ରେଶ୍ ଭିଡ଼ିଓରେ। ସେତ୍କି ବେଲେ ତକ୍ କେ ବାଏ, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ।